ସମ୍ବଲପୁରୀ କବିତା ସୁନ୍ଦରୀ ବହ। ଝି ଦେଲା ପରେ ଯେନ୍ତା ଆନଲି ବହ ବହ, ଅଙ୍ଗରାଜ ଲେଖେ ଦିଶୁଥାଏ ଦହ ଦହ। ପରାର ଲୋକ କହୁଥନ୍, ଆରେ ଆକାଶ ଛୁଁଥାଏ ମନ ମୋର୍। ଆରେ ପରାର ଲୋକ କହୁଥନ୍ ଯେ ଆକାଶ ଛୁଁଥାଏ ମନ ମୋର୍, ଲାଗୁଥାଏ କେତେ ଗହ ଗହ। ଝି ଦେଲା ପରେ ଯେନ୍ତା ଆନଲି ବହ ବହ, ଦିଶୁଥାଏ ଦହ ଦହ। ଆରେ ବର୍ଷେ ଗଲା ପରେ ଜାନଲି, ଆରେ ବର୍ଷେ ଗଲା ପରେ ଜାନଲି, ଯେନ୍ତା ତେଲକେ ହେନ୍ତା ହଲଦୀ ବୋଲି ମାଖବୁ, ଆର୍ ଇ ସୁନ୍ଦରୀ ବହ କାଏଁ ଯେ ଆନବୁ, ଇ ସୁନ୍ଦରୀ ବହ କାଏଁ ଯେ ଆନବୁ। ଆରେ ଦିଅର କେ କହେଲେ ଭାଇ, ଡେଢ଼ ଶଶୁର କେ ଦଦା, ମା କେ ଶାଶ କହେଲା ଦିନୁ ଜମିନ ମଶାନ ପଦା। ଶଶୁର କେ ବାପା କହି କହି ଧରାଲେ କଇଲି ଆଉ ଲଦା, ବାପ ପୁଅ ଦିନେ କଲି କଲେ ଯେ, ଇ ବାପ ପୁଅ ଦିନେ କଲି କଲେ ଯେ, ବହ ହୁରିଛେ ଗୁଦୁରୁ ଗୁଦା। ହେତେ ବେଲେ ଢେକେ ଢେକେ, ଆରେ ହେତେ ବେଲେ ଢେକେ ଢେକେ ଟାଟକୁନେ କେତେ କାନ୍ଦବୁ, ଇ ସୁନ୍ଦରୀ ବହ କାଏଁ ଯେ ଆନବୁ, ଇ ସୁନ୍ଦରୀ ବହ କାଏଁ ଯେ ଆନବୁ। ବହଟା ସତେ ଚଡ଼କ ବେଲ୍, ନାଇଁ ବେଟି କେବେ ଖେତର ଢେଲ୍, ପରା ପାଟ କେ ନାଇଁ ଖାଏଲା ମେଲ୍, ଆରେ ଗୁଡ଼ି ଫିକଲେ ଯେନ୍ତା ପଥର, ଆରେ ତୋର ଲାଗି ବି ଅଛେ ତପଲା ତେଲ୍। ବୁଢ଼ା ବୁଢ଼ୀ ବୟସେ ଯଦି, ଇ ବୁଢ଼ା ବୁଢ଼ୀ ବୟସେ ଯଦି ଅଲଗା ରାନ୍ଧି ଖାଏବୁ ବେଲେ ହେ ସୁନ୍ଦରୀ ବହ କାଏଁ ଯେ ଆନବୁ, ହେ ସୁନ୍ଦରୀ ବହ କାଏଁ ଯେ ଆନବୁ। ଗୁଟେ ଘରେ ଦିନେ ହେଲେ ଭିନେ, ବୁଆର କଥା ପୋ ନାଇଁ ମାନେ, ବହର କଥା ଶାଶ କେତନି ଶୁନେ। ମା, ମାନେ ତାର ଶାଶ, ମା ପୋ ବହକେ କହେଲା ଦିନେ, ଆରେ ତୋର ବି ଦିନ ଆସୁଛେ, ଆରେ ତୋର ବି ଦିନ ଆସୁଛେ, ତୁଇ ବି ଏବେ ଜାନବୁ, ହେ ସୁନ୍ଦରୀ ବହ କାଏଁ ଯେ ଆନବୁ, ହେ ସୁନ୍ଦରୀ ବହ କାଏଁ ଯେ ଆନବୁ। ଆରେ ହେଲେ ହେଇଥାଉ କାଲି ମିନ, ଭଲସେ ଦଉ ଥିର୍ ପାଏନ। ଆରେ ହେଲେ ହେଇଥାଉ କାଲି ମିନ, ଭଲସେ ଦଉ ଥିର୍ ପାଏନ, ଦିନ ଯଉ ନାଇଁ ହଉ ହିନ, ଗୁଣ ଚଲନ ଦେଖି ବହଟେ ଆନ, ଗୁଣ ଚଲନ ଦେଖି ବହଟେ ଆନ। ଗୁଟେ ସାଙ୍ଗେ କାମ କବାର୍ କଲେ, ଗୁଟେ ସାଙ୍ଗେ କାମ କବାର୍ କଲେ, ଇ ସରଗର ସୁଖ ପାଏବୁ, ଆର୍ ସୁନ୍ଦରୀ ବହ କାଏଁ ଯେ ଆନବୁ, ସୁନ୍ଦରୀ ବହ କାଏଁ ଯେ ଆନବୁ। ତ ଇନା କାହାର ମନକେ କି ସୁନ୍ଦରୀ ବହକେ ଠେସ୍ ପହଞ୍ଚାବାର କିଛି ଇଏ ନାଇଁ ନା, କି କେନ୍ସି ମାନେ ପର୍ସନାଲି କାହାକେ କହବାର ଇଏ ନାଇଁ ନା। ଏଟା ଗୁଟେ ମନଗଢ଼ନା ଆଏ, ଆଉ ଏଟା ଏଣ୍ଟରଟେନମେଣ୍ଟ ଲାଗି ଗୁଟେ ତିଆରି କରିଦେମୁ। ଆର୍ ଆକ୍ଚୁଆଲି ଏଟା କାଁ ହେଇଛେ କି ନି, କାଲି ରାତି ମୁଇଁ ଗୁଟେ ସପନ ଦେଖିଛେ, ଆଉ ସେ ସପନରେ ଯାହା ଆସିଛେ, ଆଉ ସେ ଭିତର ପରିକଳ୍ପନା ହେଇଛେ, ଆଉ ଏଠି ସକାଲେ ଏଟା ଲେଖଲା ପରେ ଆଜି ମୁଇଁ ଆପଣମାନକେ କବିତା ଶୁନଉଛେ। ଯଦି ମୋର କିଛି ଭୁଲ ଥିବା, ତାହେଲେ କ୍ଷମା ଦେବେ। ନମସ୍କାର।